ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ ଆଲୁ ଆଉ କ୍ୟାପ୍ସିକମର ଗୁଟେ ନୂଆ ରେସିପିଟେ। ଇଟା ଆପଣ ପରଠା ସାଙ୍ଗେ ୟା ତ ରୁଟି ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗବା। ଭିଡିଓ ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ ଗ୍ୟାସରେ ବସେଇ ଦେଇଛେଁ ଗୁଟେ ପ୍ୟାନ୍ଟେ। ପ୍ୟାନ୍ରେ ମୁଇଁ ସୋରଷ ତେଲ ଦେଇଦେବି 2 ଚାମଚ। ତେଲକେ ଭଲ ଭାବେ ଗରମ ହେବାର ଲାଗି ଦେବି। ସେଥିରେ ଗୋଟେ ପିଆଜକେ ଲମ୍ବା ସାଇଜରେ ମୁଇଁ କାଟି କରି ଲାଲ ହେବାର ଯାଏ ଭାଜି ଦେବି। ଆପଣ ଇ ଜାଗାରେ ଟିକେ ଅଧିକା ବି ଆପଣ ପିଆଜଟାକେ ନେଇ ପାରବେ, କିନ୍ତୁ ଗୋଟେ ପିଆଜ ଦେଲେ ବି ଇଟା ଆରାମସେ ରହିଯିସି। କମ୍ ସାମଗ୍ରୀରେ ଆମର ଏଇ ରେସିପି ବହୁତ ଟେଷ୍ଟି ବନବା। ଏବେ ମୁଇଁ ଗୋଟେ କ୍ୟାପ୍ସିକମ୍କେ ଲମ୍ବା ସାଇଜରେ କାଟି କରି, ପତଲା ପତଲା କାଟିଛେଁ, ଲମ୍ବା ସାଇଜରେ କାଟିଛେଁ, ସେଟାକେ ମୁଇଁ ଦେଇଦେବି ଆଉ ଆମେ ତାକେ ଭାଜି ଦେମା, ପିଆଜ ସାଙ୍ଗେ ଭାଜମା। ଯେତେବେଲେ ପିଆଜ ଟିକେ ଲାଲ ହେଇଯିବା ନା, ତାର ବାଦ ଆପଣ କ୍ୟାପ୍ସିକମ୍କେ ଆଡ୍ କରବେ। ଏବେ ମୁଇଁ ନେଇଛେଁ ଛଅଟା ମିଡିୟମ ସାଇଜର ଆଲୁ, ସିଝା ଆଲୁ ଏ, ମୁଇଁ ସିଝେଇ ଦେଇଥିଲି ଦୁଇଟା ହୁଇସିଲ୍ ଆସବାର ଯାଏ। ଆଉ ଏଟାକେ ମୁଇଁ କାଟି ଦେଇଛେଁ ଚାର୍ ଫାଲ କରି କରି, ଗୋଟେ ଆଲୁକେ ଚାର୍ ଫାଲ କରି କରି କାଟିଛେଁ। ଆଉ ଏବେ ଆମେ କ୍ୟାପ୍ସିକମ୍ରେ ଦେଇକରି ଆମେ ତାକେ ଲାଲ ହେବାର ଯାଏ ଭାଜମା। ତ ତିନିଟାକେ ପିଆଜ, କ୍ୟାପ୍ସିକମ୍ ଆଉ ଆଲୁକେ ଆମେ ପୁରାପୁରି ଟିକେ ଲାଲ ହେବାର ଯାଏ ଭାଜମା। ତ ଇନେ ମୁଇଁ ଆଲୁ, କ୍ୟାପ୍ସିକମ୍, ପିଆଜକେ ମୁଇଁ ଭଲ ଭାବେ ଭାଜି ଦଉଛେଁ। ଏବେ ଆମେ ଏଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଇନେ ଦେଇଦେମା ଧନିଆ ପାଉଡର ଅଧା ଚାମଚ, ଆଉ ଇନେ ଦେଇଦେମା କସ୍ତୁରୀ ମେଥି। କସ୍ତୁରୀ ମେଥିକେ ମୁଇଁ ଟିକେ ହାଲକା ତାୱାରେ ମୁଇଁ ଗରମ କରି ଦେଇଥିଲି, ତାର ବାଦ ଥଣ୍ଡା ହେଲା ବାଦ କ୍ରସ୍ କରି ଦେଇଛେଁ, ଗୁଣ୍ଡ କରି ଦେଇଛେଁ ଆଉ ଏଥିରେ ଦେଇଛେଁ। ତ ତାର ଫ୍ଲେଭର ବହୁତ ବଢ଼ିଆ ଲାଗ୍ସି। ତାର ବାଦ ଆମେ ସବୁଟାକେ ମିକ୍ସ କରିଦେମା। ଆଉ ଇନେ ଦେଖି ପାରୁଥିବେ, ଆଲୁର ବି ଟିକେ କଲର ଚେଞ୍ଜ ଆସିଲାନ, ଟିକେ ଲାଲ ହେଇଗଲାନ। ଆଉ ଇନେ ଏବେ ଭଲ ଭାବେ ମିକ୍ସ କଲା ବାଦ, ଭାଜି ସାରଲା ବାଦ ମୁଇଁ ଗୁଟେ ପ୍ଲେଟରେ ବାହାର କରିଦେବି। ଇଟା ବହୁତ ବଢ଼ିଆ ଲାଗ୍ସି। ଆଉ ଏବେ ଦେଖି ପାରୁଥିବେ, ପ୍ଲେଟରେ ମୁଇଁ ବାହାର କରିଦେଇଛେଁ, ଏବେ ସାଇଡରେ କରିଦେବି। ଆଉ ଇନେ ନେଇଛେଁ ଅଧା କପ୍ ଦହି। ଦହିରେ ଆମେ କିଛି ପାଉଡର ମସଲା ୟୁଜ୍ କର୍ମା। ତ ହଳଦୀ ପାଉଡର ଅଧା ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ, ଇନେ ଦେବି ଜିରା ପାଉଡର 1 ଚାମଚ, ଗରମ ମସଲା 1 ଚାମଚ ଦେଇକରି ଭଲ ଭାବେ ମିକ୍ସ କରିଦେବି। ତ ଯେହେତୁ ଆମେ ଧନିଆ ପାଉଡରଟା ଆମେ ଯେତେବେଲେ ଆଲୁ ଭାଜୁଥିଲା ନା, ସେତେବେଲେ ଦେଇଛୁଁ, ତ ଇନେ ମୁଇଁ ଧନିଆ ପାଉଡରଟା ୟୁଜ୍ ନି କରି, ଖାଲି ଜିରା ପାଉଡର ଆଉ ଗରମ ମସଲା ୟୁଜ୍ କରିଛେଁ। ସବୁଟାକେ ଆମେ ଦେଇକରି ଭଲ ଭାବେ ମିକ୍ସ କରିଦେମା। ଆଉ ଏଇନା ମିକ୍ସ ହେଇଯାଇଛେ, ମୁଇଁ ସାଇଡରେ ରଖିଦେବି। ଆଉ ପ୍ୟାନ୍ ଗୋଟେ ବସେଇ ଦେଇଛେଁ ଗ୍ୟାସରେ, ସେଥିରେ 2 ଚାମଚ ମୁଇଁ ସୋରଷୋ ତେଲ ଆଡ୍ କରବି ଆଉ ଜିରା ଅଧା ଚାମଚ ଫୁଟେଇ ଦେବି। ଫୁଟି ଗଲା ବାଦ ମୁଇଁ ଏନେ ଆଉ ଗୋଟେ ପିଆଜକେ ଛୋଟ ଛୋଟ କାଟି କରି ନେଇଛେଁ, ସେଟାକେ ଦେଇକରି ଭାଜି ଦେମା ଆମେ ଲାଲ ହେବାର ଯାଏ ଟିକେ। ଇନେ ପିଆଜ ହାଲକା ଟିକେ ଲାଲ ହେଇଗଲା ବାଦ ଆମେ 1 ଇଞ୍ଚର ଅଦାକେ ପୁରା ଛୋଟ ଛୋଟ କାଟି କରି ଇନେ ଆଡ୍ କରିଦେମା। ଆଉ ଚାରିରୁ ପାଞ୍ଚଟା କଲି ଲେସୁନକେ ତାକେ ବି ମୁଇଁ ଛୋଟ ଛୋଟ କାଟି କରି ଇନେ ଆଡ୍ କରିଦେଇଛେଁ ଆଉ ତାକେ ଆମେ ଭାଜି ଦେମା। ତ ପିଆଜ, ଅଦା ଆଉ ଲେସୁନକେ ଆମେ ଟିକେ ଲାଲ ହେବାର ଯାଏ ଭାଜି ଦେମା। ଇନେ ଟିକେ ଭାଜି ହେଲା ବାଦ ଗୋଟେ କଞ୍ଚା ଲଙ୍କାକେ ଇନେ ଆଡ୍ କରୁଛେଁ ଆଉ ତାକେ ବି ଭାଜି ଦେବି। ଆଉ ଆମେ ଇନେ ଭାଜି ସାରଲା ବାଦ ଏବେ ଆମେ ଯେନ୍ ଦହିରେ ପାଉଡର ଦେଇ, ମସଲା ଦେଇକରି ଆମେ ଯେନ୍ ଗୋଲେଇ କରି ରଖିଥିଲା, ସେଟାକେ ଇନେ ଆଡ୍ କରିଦେମା। ତ ଇନେ ମୁଇଁ ଦହିକେ ଦେଇ ଦେଇଛେଁ, ଦହିର ବେଟରକେ, ଆଉ ସେଇ ଗିନାରେ ପାଣି ଟିକେ ଦେଇକରି ଗୋଲେଇ କରି ସେଇ ପାଣିଟା ମୁଇଁ ଇନେ ଆଡ୍ କରିଦେଇଛେଁ। ଆଉ ଭଲ୍ ଭାବେ ଆମେ ଭାଜିଦେମା। ଆଉ ଗୋଟେ କଥା ମନେ ରଖବେ, ଯେତେବେଲେ ବି ଦହିଟା ଆଡ୍ କରବେ, ତ ଗ୍ୟାସର ଫ୍ଲେମଟାକେ ୟା ତ ଲୋ କରିଦେବେ, ୟା ତ ପୁରା ବନ୍ଦ କରିଦେବେ। ତ ଇନେ ଦେଖି ପାରୁଥିବେ, ଦହି ମୋର୍ ଭଲ୍ ଭାବେ ଭାଜି ହେଇଗଲାନ। ଏବେ ମୁଇଁ ଗୋଟେ ବଡ଼୍ ସାଇଜର ଟମାଟରକେ ପିସି ଦେଇଥିଲି ଗ୍ରାଇଣ୍ଡରରେ, ସେଟାକେ ଇନେ ଆଡ୍ କରିଦଉଛେଁ। ଆଡ୍ କରଲା ବାଦ ମୁଇଁ ଏଟାକେ ଭାଜିଦେବି। ଏବେ ଇନେ ଟିକେ ମସଲା ଭାଜି ହେଲା ବାଦ ଆମେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଧ୍ୟାନ ସେ ଦେବେ, କାଏଁଯେ କି ଆମେ ଆଲୁ ଆଉ କ୍ୟାପ୍ସିକମରେ ଆମେ ନୁନ୍ଟା ଆଡ୍ କରିଥିଲା, ତ ଇନେ ମସଲା ଦେଖିକରି ଆପଣ ଦେବେ ନୁନ୍ଟାକେ। ଆଉ ଇନେ ଦେଖିପାରୁଥିବେ, ମସଲା ଆମର୍ ଭଲ୍ ଭାବେ ଭାଜି ହେଇଗଲାନ। 2ରୁ 3 ମିନିଟ୍ ମୁଇଁ ଏଟାକେ ଭାଜିଛେଁ। ଭାଜି ସାରଲା ବାଦ ମୁଇଁ ଇନେ ଅଧା ଗ୍ଲାସ୍ ପାନି ଆଡ୍ କରିଦେବି। ପାନି ଦେଇକରି ଭଲ୍ ଭାବେ ଆମେ ମସଲାକେ ଗୋଲେଇ ଦେମା। ଆଉ ଇ ମସଲା ବେଶୀ ଟାଇମ୍ ଭଜା ନି ହୁଏ, କାଏଁଯେ କି ଆମେ ଏଥିରେ କେନ୍ସି ବି ବଟା ମସଲା ୟୁଜ୍ ନି କରି, ଆମେ ଦହି ଦେଇଛୁଁ ଆଉ ଟମାଟର ଦେଇଛୁଁ। ଆଉ ଇନେ କଭର କରି କରି ମୁଇଁ ରଖିଦେଇଥିଲି। ଆଉ ଇନେ ଦେଖିପାରୁଥିବେ, ତେଲ ବି ବାହାରି ଯାଇଛେ ଆଉ ଭଲ୍ ଭାବେ ଆମର୍ ମସଲା ଭାଜି ହେଇଯାଇଛେ। ଏବେ ଆମେ ଯେନ୍ କ୍ୟାପ୍ସିକମ୍ ଆଉ ଆଲୁଟା ଭାଜି କରି ରଖିଥିଲା, ସେଟା ଇନେ ଏଡ୍ କରିଦେମା ଆଉ ଭଲ୍ ଭାବେ ମିକ୍ସ କରିଦେମା। ତ ମସଲା ସାଙ୍ଗେ ଆଲୁ ଆଉ କ୍ୟାପ୍ସିକମ୍କେ ଭଲ୍ ଭାବେ ଆପଣ ମିକ୍ସ କରିଦେବେ। ବହୁତ ଟେଷ୍ଟି ଲାଗ୍ସି। ଆପଣକେ ଯଦି ଭିଡିଓ ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍ କରବେ ଆଉ ସାଙ୍ଗସାଥି ମାନକେ ସେୟାର କରବେ। ଯଦି ଆପଣଙ୍କର ଘରେ କିଛି ପରିବା ବି ନିନ, ତ ଆପଣକେ ଇ ରେସିପି ବହୁତ କାମ ଆସବା। ଆଉ ତାର ଉପରେ ଆମେ ମିକ୍ସ କଲା ବାଦ ଆମେ ଧନିଆ ପତର ଏଡ୍ କରିଦେମା। ଧନିଆ ପତରକେ ଆପଣ ସ୍କିପ୍ ବି କରିପାରବେ, କିନ୍ତୁ ଯଦି ଦେବେ ଧନିଆ ପତର ତ ତାର ଫ୍ଲେଭର ବହୁତ ବଢ଼ିଆ ଆଏସି ଇ ରେସିପିରେ, ଆଉ ଖାଇବାରେ ବି ବହୁତ ବଢ଼ିଆ ଲାଗ୍ସି। ଆଉ ଧନିଆ ପତରକେ ଇନେ ମୁଇଁ ଦେଇକରି ଭଲ୍ ଭାବେ ମିକ୍ସ କରିଦଉଛେଁ, ଭାଜି ଦଉଛେଁ ଟିକେ। ଆଉ ଇନେ ଆମର୍ ସବଜି ସରି ଯାଇଛେ, ମୁଇଁ ଗ୍ୟାସଟାକେ ବନ୍ଦ କରିଦେଇଛେଁ ଆଉ ଆପଣକେ ଦେଖଉଛେଁ ଆମର୍ ଆଲୁ ଆଉ କ୍ୟାପ୍ସିକମ୍ର ସବଜି। ତ ଇନେ ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ, ଖାଇବାରେ ବି ବହୁତ ବଢ଼ିଆ ଲାଗ୍ସି। ତ ଥରେ ଆପଣ ବନେଇକରି ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଆପଣ ରୁଟି ୟା ତ ନାନ୍ ୟା ତ ପରଟା ସାଙ୍ଗେ ବି ଖାଇପାରବେ, ଆପଣ ଭାତରେ ବି ନେଇପାରବେ। ଇ ସବଜିଟା ବହୁତ ଟେଷ୍ଟି ଲାଗ୍ସି। ଏବେ ମୁଇଁ ଆପଣକେ ଦେଖଉଛେଁ ରୁଟି ସାଙ୍ଗେ। ତ ବହୁତ ଟେଷ୍ଟି ଲାଗିଥିଲା ମୁଇଁ ଯେବେ ବନେଇଥିଲି। ତ ଆପଣ ବି ଘରେ ଟ୍ରାଏ କରୁନ୍ ଆଉ ରେସିପି କେନ୍ତା ଲାଗଲା ମତେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ବାଏ ବାଏ।